ହାର୍ଭେଷ୍ଟର ଷ୍ଟାର୍ଟ ନାଇଁ ହେଲେ ଏନ୍ତା ହିସାବେ ଷ୍ଟାର୍ଟ କରସନ୍ ବୋଲି ତ ଆଜି ମୁଇଁ ପହେଲା ଜାନଲି ଇଟା। ଇତିର୍ ପହେଲା ବ୍ଲଗ୍ ମାନକୁ ତ ଦେଖିଥିବ, ଇ ହାର୍ଭେଷ୍ଟର ବିଲକୁଲ ବେଲେ ବିଲକୁଲ ଷ୍ଟାର୍ଟ ନାଇଁ ହଉଛନ୍। ଇଟା ନାମା ଫାନାମା ସବୁ ଇଟା ଚେଞ୍ଜ କରି ସାରି ଦେଲୁନ। ଇହାଦେ ଦେଖ, ଯେନ୍ ଚାବି ଲଗ୍ ଲାଗ୍ସି ହେଟାକେ ହିଟେଇ ଦଉଛନ୍। ଓ ହେ ଜାଗାରେ ତାର୍ ଖଣ୍ଡ ଇଟା ଧରିଛନ୍ ଦେଖ ଇମାନେ। ଓ ଇ ତାର୍ ଖଣ୍ଡେ ତୁ କେନ୍ତି ଷ୍ଟାର୍ଟ ହେବା ଯେ ଦେଖ ଆଗକେ ଇଟା। ଏନ୍ତା ହିସାବେ ବି ହାର୍ଭେଷ୍ଟର ଷ୍ଟାର୍ଟ ହେସି ବୋଲି ତ ମୁଇଁ ପହେଲା ଜାନଲି। ତମେ ମାନେ ଆଗରୁ ଜାନିଥିଲ ବେଲେ କମେଣ୍ଟରେ କହେବ। ଏନେ ହେଲା ନା। ଦେଖଲୁ? ହେଲା। ହଉ, ନାଇଁ ହଉଛେ। କେନ୍ତା ସେ କିଛି ନେଲ, ନାଇଁ ହେଇତେ ତ। ହେଇଥିଲା। ନାଇଁ ହେଇତେ ତ କେଁ? ହେବା ବେ। ହେବା, ହେବା, ତୁମେ ନେ। ନାଇଁ, ନାଇଁ, ଏଇଟା ରହିଥିଲା। ଇଟା ରହେବା ଏଇଟା। ଯାଦୁ। ନା, ନା, ଚାବି ସୁଇଚ୍ ଥୋଇଦେବ ନ ଘେ, ନା କିଛି ନାଇଁ, ଆମେ ନା ରାଜୁ ସାଙ୍ଗେ ମାରୁଥିଲୁ ହେନ୍ତା। ତାରପରେ ଏଇ କଟର ଫଟରକେ ଟେକି କରି ସିଆଡ଼କେ ଇଟା ନେବାର ଅଛେ। ଆଉ ଇମାନେ ଇଟା କହୁଛନ୍ ଯେ ମତେ ଥରେ ବି ଶିଖେଇ ଦିଅ, ମୁଇଁ ବି ଏନ୍ତା କରମି ବୋଲଛନ୍। ଆଉ ଇମାନେ ବି କରବେ, ଦେଖମା ଚାଲ ଆଗକେ ଇଟା କେନ୍ତା ହେବା ଯେ ଇମାନଙ୍କୁ। ଏକଲା ଦିଦି। ଏ ଡବଲ ବାଲା ହେଦିନ ଦେବୁ ତାର ପ୍ରତି। ତାରପରେ ଏଇ ଟାଙ୍କି ଫାଙ୍କିକେ ସବୁ ଇଟା ଭିତରକେ ଦେନୁଛନ୍ ଦେଖ। ତମକୁ ବି ଇ ଟ୍ରିକ୍ ଜାନବାର ଅଛେ ବେଲେ କମେଣ୍ଟରେ କହେବ ଆଉ ଫଲୋଟେ କରିଦିଅ ଜଲଦି ଜଲଦି।